ଗୋପୀଚାନ୍ଦ ଘର ଛନେ ଯାଏସି। ସେ ଯିବାକେ ନିଜେ ବୈକୁଣ୍ଠ ଯିମି ବୋଲିକରି ତାର ଜୀବନରେ ଗୁଟେ ଇଚ୍ଛା ଥିଲା, ତାକେ ଧରିକରି ନେବାକେ ପଡ଼ବା। ମାମୁନି, ନମସ୍କାର। ଆୟୁଷ୍ମାନ ଭବ, ଆୟୁଷ୍ମାନ ଭବ। ଆଶୀର୍ବାଦ ତ ଦଉଛେ ବୁଆ, କେନ୍ତା କରବି? ହଁ ମାମୁନି, ଆର୍ ଗୁଟେ ସମସ୍ୟା। କେନ୍ତା ଅଛ କହ? ଆମର୍ ବହକେ ନାତି ଗୁଟେ ହେଲା ହୋ। ନାତି ଗୁଟେ ହେଲା। ଆଚ୍ଛା। କେତି ଚୁଲଚୁଲିଆ। ଧାନ ବୁରାକେ କଣା କରିଦଉଛେ, ହେନେ ମୁଗ ବୁରାକେ କଣା କରିଦଉଛେ, ହେନେ ବିରି ବୁରାକେ କଣା କରିଦଉଛେ। ଯେତେ ଚୁଲଚୁଲିଆ ଯେ ନେ କହ ମାମୁନି। ଯେ କେନ୍ତା କରମୁ, 5 ବରଷ ତ ପୁରଲା, ଚାଲ ଯଉଁ ହୋ। ଯେ କାଁ କରବ? ନାତି ଗୁଟେ ହୋ, କେଡ଼େ ଫୁଲ ଫୁଲା କରି ସୁନ୍ଦର ଦିଶୁଛେ। ତାକେ ଧରା ଧରା ଟିକେ କରସନ୍, ବୁଡ଼ି ତ ନାଇଁ ପାରେ। ବସଲା ସଙ୍ଗେ ବସିଥିସି। ଯେତେବେଲେ ପେନ୍ ଗରମ କରିଦେଲେ ଗାଧସି। ମୁଇଁ ଖାନା ରାନ୍ଧିଦେଲେ ଖେସି। ପୁଅ ତ ନାଇଁ ପଚରାବା। କାଁ କରବି? ବୈକୁଣ୍ଠ ଯିବି। ନିଶ୍ଚୟ ଯିବି। ଆର୍ 5 ବରଷ। ଆର୍ 5 ବରଷ ଟାଇମ୍ ଦିଅ। ଓଏ ହୋ। ହଁ। ଗୋପୀ ଭାଇ। କହ। ଏଟା କେନ୍ତା କଥା କହୁଛ ହୋ ତମେ ହୋ? 5-5 ବରଷ, 5-5 ବରଷ। ପିଲାକେ ବିହା କରିଦେବି ବେଲ 5 ବରଷ ଗଲା। ହେ ମାମୁନି। ନାତି ଦେଖମି, 5 ବର୍ଷ ଚାଲିଗଲା। ନେ। ଫେର୍ ଏବେ ବୋଲୁଛ ଆର୍ କାଁଟା କରବ ତା 5 ବର୍ଷ ହୋ? ମାମୁନି, ତମେ କେନ୍ତା ନି ବୁଝ? ଏତ୍କି ଗୁରା ଧନ ସମ୍ପତ୍ତି ହଉଛେ ହୋ। ଏ ସୁନା ସୁନି ଯେତନି ଯେତି ଅଛେ ଯେ ନେ କହ ହୋ। ଆଚ୍ଛା। ଜାନଛ ଆଉ ଗୁଟେ କଥା। ମୁଇଁ ନେ ଛାଡ଼େ, ଯେନ୍ ମୋକେ ସାହାଯ୍ୟ ମାଗସି, ତାକେ ସାହାଯ୍ୟ ବି କରସି। ବୁଝଲ, ମୋର୍ ଗୁଟେ ହେ ଗୁଣ ଅଛି। ହେନ୍ତି ହେଲେ ସବୁ ଯେତ୍କି ଧାନ, ଟଙ୍କା, ସୁନା, ରୂପା ସବୁ ଗରିବ ଦୁଃଖୀକେ ଦେଇ ଦିଅ ଆର୍ ଚାଲ, ଚାଲ। ନାଇଁ ମାମୁନି, ଶୁନ, ଠିକ୍ ଲୋକକେ ବାଛବି ବୋଲୁଥିଲି ଯେ, ବାଛବି ଆର୍ ନିଶ୍ଚୟ ଯିବି। ମୋର୍ ନାତି ନେକେ ଠିକ୍ ହୁସିଆର ହେଲା ବେଲେ, ଏଡ଼କି ହେଲେ ସିଓର ଯିବି, ସ୍କୁଲ ଯିବା। ସ୍କୁଲ ଗଲା ମାନେ ମୁଇଁ ତ ଆରାମ ସେ, ବୁଢ଼ା ବୁଢ଼ୀ ତ ଥିବା ଘରେ, ମୁଇଁ ଯିବି ହୋ। ବୁଢ଼ୀକେ ପଚରେଛେ ନା, ତୋର୍ କଥା ବି କହେବି ବୋଲିକରି ବୈକୁଣ୍ଠ ଧାମକେ ଗଲେ ନିଶ୍ଚୟ ଯିବି। ଆଜ୍ 5 ବରଷ। ଯେ ବୁଢ଼ୀ ବି ତମର ସାଙ୍ଗେ ରେଡି ହେଲେ ନା ହୋ। ଇ ଜଞ୍ଜାଲ ନେ ଆର୍ କେତେ ଘାଟି ହସ ଭାଇ। ଶୁନ। ତମର ବାଲ୍ ଚନ୍ଦୁଆ ହେଇଗଲା ନା। ହଇ। ସବ୍ ପାଚି ଗଲା ନା। ହଇ। ଆର୍ କେତେ ବର୍ଷ ଗଲେ ତମେ ଥିବ କି ନି ଥିବ ଗ୍ୟାରେଣ୍ଟି ନାଇଁ ନା। ମାମୁନି। ଚାଲ ଇଛନ୍ ଯଉଁ ଭାଇ, ଚାଲ। ଜଞ୍ଜାଲ ସଂସାର ନେ ମୁଇଁ ଗୁଡ଼ବୁଡ଼େଇ ହେଇଯାଉଛେଁ ହୋ। ହେଥିର୍ ଲାଗି ତ ବୈକୁଣ୍ଠ ଯଉଁ। ଅଧା ମୋର୍ ବାଲ୍ ବି ଦେଖ, ଟାଙ୍ଗରା ହେଇଗଲା ହୋ। ବାଲ୍ ବି ପାଚି ଗଲା। ଯିବି। ତ କେନ୍ତା କରମୁ କହ? ଯିବି ବେଲି ଯେ, ନାତି ଟିକେ ହୁସିଆର ହୋ। ଆର୍ କେତେ ବର୍ଷ ପରେ ଆସବେ କହ, ଇଟା ଫାଇନାଲ କହ। ଦଦା ଗୋ, ଏ ଦଦା, ତୁଇ ବୈକୁଣ୍ଠ ଧାମ ଯିବୁ ଯେ ମୋର୍ ଲାଗି ଝୁନଝୁନି ଆନିଦେବୁ, ଖଜାଲି ଆନିଦେବୁ, ମୁଙ୍ଗଫୁଲି ଆନିଦେବୁ। କେତେ ସୁଆଦ କଥା ଶୁନବି, ନାତିର୍ ଗୁଟେ କଥା ଶୁନବି। ଏବେ ତ ହୋ, ଥୁମ୍ ଥାମ୍, ଥୁମ୍ ଥାମ୍ ଚାଲୁଛେ। ସେ କଥା କହି ଜାନୁ? ଠିକ୍ ଅଛେ, ତମେ ବାକି କଥା କହ ଯେ କେତେ ବର୍ଷ ପରେ ଆଇବି କହ। ଆର୍ 5 ବରଷ। ଆର୍ 5 ବରଷ? ହଇ, ନିଶ୍ଚୟ ଯିବି। ତଥାସ୍ତୁ, ତଥାସ୍ତୁ, ତଥାସ୍ତୁ। ଜୁହାର ମାମୁନି। 5 ବର୍ଷ ପୁରିଗଲା ହୋ, 5 ବର୍ଷ ଆର୍ ପୁରିଗଲା। ମୁଇଁ ଯାଏସି ଗୋପୀଚାନ୍ଦ ଘର୍ ଟିକେ, ସେ ମୋର୍ ସାଙ୍ଗେ ବୈକୁଣ୍ଠ ଯିମି ବୋଲୁଥିଲା। ହଉ, ହଉ, ହଉ। ଆରେ ଗୋପୀଚାନ୍ଦକେ ଦେଖଲ କେଁ ହୋ? ଇ ଲୋକ ତାକର୍ ଘର୍ ଥିଲା, କାହିଁ ଗଲେ ଯେ? ଦେଖଲ କେଁ ଭାଇ? କୁକୁରା ଦୋକାନୁ ଗଲେ ଯେ ତ ଏବେ ଏବେ ଆସିଛନ୍। ଏବେ ଆସିଛନ୍? ହଏ। ହଉ, ହଉ। ଓ, କାହିଁ ଗଲେ ଦେଖୁଛେଁ ତ, ଜଣା ତ ନେଇ ନା ହୋ। ହଉ, ହଉ। ମୁଇଁ ଟିକେ ଯୋଗ ଧ୍ୟାନ ବି କରସି, ଦେଖସି ହୋ, ଗଲା କାହିଁ। ଆରେ, ରହ, ରହ, ରହ। ଓଏ ହୋ, ଗୋପୀଚାନ୍ଦ ଭାଇ। ମୁନି ମହାଶୟ। ରହ, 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 ରହ ଟିକେ। ଚାଲ, ବୈକୁଣ୍ଠ ଯିମୁ କେଁ? ନେଇ ଯାଇପାରେ ବୁଆ। କାଣା ହେଲା ଯେ? ଇ ଧନ ସମ୍ପତ୍ତି ଯେତେ ଅଛେ, କାହାକେ ସୁପବି? ପିଲା ଗୁଟେ ତ ବ୍ୟର୍ଥେ ଗଲା ମହାପ୍ରଭୁ। ଓଏ ହୋ, ତମେ ତ ମାନେ ଥିଲ। ମରିଗଲ ମାନେ ଆରୁ କୁକୁର ହେଇକରି ଜନମ ହେଲ ନା ହୋ। କାଁ କରବ ପ୍ରଭୁ? ଏନ୍ତି କରି ସଂସାର ତମକୁ ଧରିଛେ କେଁ? ସଂସାରରେ ତ ଡୁବ୍ ଡୁବେ ହଉଛେ ନା ମହାପ୍ରଭୁ। ଚାଲ ଯୋଉ, ଚାଲ ଯୋଉ, ଚାଲ। ପିଲା ଗୋଟେ ତ ବ୍ୟର୍ଥେ ଗଲା। ତାକେ ସୁବଲେ ଯଦି ଧନକେ କେନ୍ ଯଦି ସବଲେ ନାଇଁ ପାରଲେ, କେନ୍ ନି ଗଲେ କେନ୍ତା କରବି? ହେଥିଲାଗି ଜଗିଛେ କୁକୁରି କରି ମହାପ୍ରଭୁ। କୁକୁରି କରି ଜଗିଛ? ହଏ। ଯେ ଯିବ କିନି ମୋର୍ ସାଙ୍ଗେ? ଯିବି। ଆର୍ 5 ବରଷ ଦିଅ। ଆର୍ 5 ବର୍ଷ ଜଗି କେ ହୋ। ଠିକ୍ ଅଛେ, ତଥାସ୍ତୁ, ତଥାସ୍ତୁ, ତଥାସ୍ତୁ।